ହ୍ୟାଲୋ ଫ୍ରେଣ୍ଡସ୍, ତ ଆଜି ଆଉ ଗୋଟେ କନସେପ୍ଟ ପଢ଼ମା। ତ ପ୍ରିଭିୟସ୍ ଭିଡିଓରେ ସିରିଜ ମେଥଡ କହିଥିଲି ପରସେଣ୍ଟେଜର ଏକା। ତ ଇ ଯେନ୍ ଭିଡିଓରେ ଆମେ ଆଉ ଗୋଟେ କନସେପ୍ଟ ଶିଖମା। ଯଦି ସେମ୍ ନମ୍ବର ଇନକ୍ରିଜ ହେବା, ସେମ୍ ନମ୍ବର ଡିକ୍ରିଜ ହେଲେ କାଣା ହେବା? କିନ୍ତୁ ଡିକ୍ରିଜ ହେବା। ତ ଚାଲ ଆମେ, ତ ଫର୍ମୁଲା କାଣା? X square by 100। Okay, ତ ଚାଲ ଆମେ ଗୋଟେ ନମ୍ବର ନେମା। ତ 10% ସପୋଜ ମନେକର କାଣା ହେଲା? ଇନକ୍ରିଜ ହେଲା, ଆଉ 10% କାଣା ହେଲା? ଡିକ୍ରିଜ ହେଲା। ତ କାଣା ହେବା? ତ ଏନେ x ଜାଗାରେ କେତେ ନେଇଯିବେ? 10 ନେଇଯିବେ। ଓକେ, ତ ଏବେ କାଣା ହେବା ଦେଖ, ଫର୍ମୁଲା କାଣା? X square by 100 ଅଛେ, ତ 10 ଇଣ୍ଟୁ 10 କରିଦେବେ, ସ୍କୋୟାର ଯେହେତୁ 100, ତ 0 0 କଟ୍, ତ କେତେ ରହିଲା? 1%। ତ କାଣା ହେଲା? 1% କାଣା ହେବା? ଡିକ୍ରିଜ ହେବା। ତ ଏନ୍ତି ହିସାବେ କରବେ। ତ କାଣା କଲି ଦେଖ, x percent increase ହେଲା, x percent decrease ହେଲା। ତ ଇନ କାଣା 10 ଇନକ୍ରିଜ ହେଲା, 10 ଡିକ୍ରିଜ ଅଛେ, ତ ଇଟା 10 ଅଛେ, ତ 10 ହେଇଯିବା। ଓକେ, ତ 1% କାଣା ଆସବା? ଡିକ୍ରିଜ ହେବା। ଓକେ, ତ ଚલો ଆଉ ଗୋଟେ ନମ୍ବର ନେମା, ହଁ କରମା। ତ ଦେଖ, ମୋର ପାଖେ ଆଉ ଗୋଟେ ନମ୍ବର ଅଛେ, 20% କାଣା କହିଛେ? ଇନକ୍ରିଜ କହିଛେ, ଆଉ 20% କାଣା କହିଛେ? ଡିକ୍ରିଜ କହିଛେ। ଓକେ, ତ ଇନେ କାଣା କରବେ? ତ ଫର୍ମୁଲା କାଣା ଓଟା? X square by 100। Okay, ତ x ଜାଗାରେ କେତେ ପକାବେ? 20 ସ୍କୋୟାର ବାଇ 100। 20 ସ୍କୋୟାର କେତେ? 400 ବାଇ 100, କଟ୍ ହେଇଗଲା। ତ ଫାର୍ଷ୍ଟ 4% କାଣା ହେବା? ଡିକ୍ରିଜ ହେବା। କାଣା ହେବା? ଡିକ୍ରିଜ ହେବା। ତ ଇଟା ହଉଛେ ଆନ୍ସର। 4% ର କାଣା ହେବା? ଡିକ୍ରିଜ ହେବା ସେ ନମ୍ବର। ଓକେ, ତ କେତେ ଇଜି ଲାଗୁଛେ କେନେ? ତ ଚାଲ ଆଉ ଗୋଟେ ନମ୍ବର ନେମା। ସପୋଜ ମନେ କର 80% କାଣା ହେଲା? ଇନକ୍ରିଜ ହେଲା, ଆଉ 80% କାଣା ହେଲା? ଡିକ୍ରିଜ ହେଲା। ଓକେ, ତ କାଣା ନେବେ ଫର୍ମୁଲା? ତ 80 ଇଣ୍ଟୁ 80 କରିଦେବେ, x square by 100 କେ ନେବେ, ବାଇ 100, କଟ୍ ହେଇଯିବା। 64% କାଣା ହେବା? ଡିକ୍ରିଜ ହେବା। ଯଦି ସେମ୍ ନମ୍ବର ଇନକ୍ରିଜ ହଉଛେ, ସେମ୍ ନମ୍ବର ଡିକ୍ରିଜ ହଉଛେ ବୋଇଲେ ସବୁବେଳେ କାଣା ହେବା? ସେ ପରସେଣ୍ଟେଜ ବି କାଣା ହେବା? ଡିକ୍ରିଜ ଏକା ହେବା। ଆଉ କେତେ ହେଲା ଏଟା? 64%। ଯଦି 80% ଇନକ୍ରିଜ ହେଲା ଆଉ 80% ଡିକ୍ରିଜ ହଉଛେ, କେତେ ହେବା? 64%। ତ ଫ୍ରେଣ୍ଡସ୍, ଇ ଯେ ମେଥଡଟା କେନ୍ତି ଲାଗଲା, ମତେ ଟିକେ ଫିଡବ୍ୟାକ୍ ଦେବେ। ଆଉ ତ ମତେ ଲାଗେ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍ ଆଉ କମେଣ୍ଟ କରନ୍ ଆଉ ଟିକେ ସେୟାର ବି କରିଦେବେ। ତ ଏଇନେ ଭିଡିଓ ଏଣ୍ଡ କରମା। Thank you, have a nice day.